ଇଟା ହେଲା ଆମର୍ ବାଢୁନଜରିଆ, ଯେନ୍ଟା କି ଆମର୍ ସରଫଗଡ଼ର ପାର୍କ ଅଛେ। କେତେ ସୁନ୍ଦର ଦେଖୁନ୍, ନଜାରା ଦେଖୁନ୍, ପୁରା ଗ୍ରୀନି ଗ୍ରୀନି, ବହୁତ ସୁନ୍ଦର ଦିଶୁଛେ କହୁନ୍। ମାଇଣ୍ଡ ବ୍ଲୋଇଂ, ମାନେ ଦେଖଲେ ଆଖି ଦେଖଲେ ଯାଇକରି ସେନେ ବିଶ୍ୱାସ କରବେ। ଦେଖୁନ୍, ଇଟା ସରଫଗଡ଼ ପରିବେଶ ପର୍ଯ୍ୟଟନ ବାଢୁନଝରିଆ ଲେଖା ହେଇଛେ। ଇଟା ପାର୍କର ଏଣ୍ଟ୍ରି ଏ କହୁନ୍। ଇନେ ଆପଣ ମାନେ ଯିବେ ଆଉ ଇନେ ଟିକେଟ କାଟବେ କହୁନ୍, ଗାଡ଼ି ଲାଗି ଅଲଗା ଆଉ ନିଜ ନିଜ ଲାଗି ଅଲଗା ଅଲଗା ଅଛି କହୁନ୍। ଆଉ ସବୁ ଇଟା ପାର୍କିଂ ଏ। ଏଟା ମୁଇଁ ଆଉ ଛବିଲା ହେନେ, ମାନେ ମୁନା ଭାଇ ହେନେ ରଖି ଦେଇଥିଲୁ ବାଇକ୍ ଟାକେ। ଆଉ ଏଟା ଟିକେଟ ଟୁକେଟ କାଟିକିରା ଚାଲୁନ୍ ଏଣ୍ଟ୍ରି ମାରମା ଏଖେନ୍। ଇଟା ଏଖେନ୍ ଆମେ ଏଣ୍ଟ୍ରି ମାରୁଛୁଁ କହୁନ୍। ଯିବେ କେନେ ସାନିଟାଇଜର ମରା ହେଇଥିସି, ଟିକେ ହାତ୍ ଗୋଡ଼ ଟିକେ ସବୁଆଡ଼େ ଟିକେ ଲଗେଇ ଲୁଗା ପକାବେ, ଗୁଟେ ବଡିଟା ଗୁଟେ ମଢ଼ି ଦେଇଥିସନ୍ ସୋଜ୍ ସୋଜ୍। ଆଉ ଯିବେ ଇଟା ଭିତରକେ। ଦେଖୁନ୍ କେତେ ସୁନ୍ଦର ପୁରା କାଟି ଦେଇଛନ୍ ଫୁଲ୍, ମାନେ ବଢ଼ିଆ ଗ୍ରୀନି ଗ୍ରୀନି, ପୁରା ବହୁତ ସୁନ୍ଦର ଦିଶୁଛେ। ବରଗଛଟେ ଅଛେ ବହୁତ ସୁନ୍ଦର। ଆଉ ଇଆଡ଼େ ଦେଖୁନ୍ କେତେ ସୁନ୍ଦର, ମାଇଣ୍ଡ ବ୍ଲୋଇଂ, ସୁପର। ଆଉ ଇଟା ଗୁଟେ ଘର ଗୁଟେ ସବୁ ବନେଇ ଦେଇଛନ୍ କହୁନ୍, ବଢ଼ିଆ ବଢ଼ିଆ ସବୁ, ମାନେ ଘର ମାନେ କେନେ ପର୍ଯ୍ୟଟକ ମାନେ ଆସିକରି ରହି ପାରବେ ଲେଖେ। ଇନେ ମାନେ ଆମର୍ ରେଷ୍ଟୁରାଣ୍ଟ ବି ଅଛେ କହୁନ୍, ଯେନେ କି ଆପଣ ମାନେ କିଛି କିଛି କାଣା ଖାଇ ପାରବେ, କିଛି ଜାଣା ବି ଥଣ୍ଡା ଥୁଣ୍ଡି ସବୁ ପିଇ ପାରବେ, କିଛି ଖାଇ ପାରବେ, ସବୁ କିଛି ଏନେ ରଖା ହେସି କହୁନ୍ ହେନେ। ଆଉ ସିଆଡ଼େ ରହେବାର୍ ଲାଗି ବି ଅଛେ, ମୁଇଁ ଦେଖାବି ଧୀରେ ଧୀରେ। ଆଉ ଇଟା ଆମର୍ ଚିଲଡ୍ରେନ୍ ପାର୍କ, ଯେନ୍ ମାନେ ଛୁଆ ମାନଙ୍କର୍ ଲାଗି ଖେଲ କୁଦର ସବୁ ମାନେ ଇନେ ଅଛେ କହୁନ୍। ମାନେ ବ୍ୟାୟାମ କରବେ ଯେ ବି ଇ ସାଇଡ୍ ଅଛେ ବରଗଛର ଯେନ୍ ଛାଡ଼ି ଦେଇନି କିନି, ସେନ୍ତି ବ୍ୟାୟାମ କରବାର୍ ଲାଗି ଛୁଆ ମାନଙ୍କର୍ ଲାଗି କେତେ ସୁନ୍ଦର ସୁନ୍ଦର ସବୁ ରଖା ହେଇଛେ। ଆଉ ଇନେ ଦେଖୁନ୍ କେତେ ସୁନ୍ଦର, ବହୁତ ସୁନ୍ଦର ଦିଶୁଛେ। ଆଉ ସେନେ ଦେଖୁନ୍ ପାନିଟା କେନ୍ତା ବାହାରୁଛେ, ବହୁତ ସୁନ୍ଦର ଲାଗୁଥିଲା। ପାସ୍କେ ଯାଉଛେ, ମୁଇଁ ଦେଖାବି ଯେ ଇଟା ଛୁଆ ମାନଙ୍କର୍ ଏ। ଇନେ ଛୁଆମାନେ ଖେଲସନ୍, ପୁରା ବହୁତ ସୁନ୍ଦର ସୁନ୍ଦର ଦୁଲି ଅଛେ, କେତେ ସୁନ୍ଦର ମାନେ କଲରଫୁଲ, ପୁରା ବହୁତ ସୁନ୍ଦର ଲାଗୁଥିଲା ଏଇ ଜାଗାଟା। ଆଉ ଏଖେନ୍ ଟିକେ ବର୍ଷା ମାସ ସରି ଆସିଥିଲା, ଆଉ ଯାଇଛୁଁ କିନି କାଏଲ୍କେ ବୋଲେ, ହେଥିଲାଗି ବହୁତ ସୁନ୍ଦର ଲାଗୁଛେ ଭିଡିଓଟା ଦେଖୁନ୍। ମାନେ ସବୁଆଡ଼େ ଗ୍ରୀନି ଗ୍ରୀନି ଲାଗୁଛେ, ଆଉ ପାନିଟା ଦେଖୁନ୍ କେତେ ସୁନ୍ଦର ଉପରକେ ଉଠୁଛେ, ସୁନ୍ଦର। ଏଇଟା ଖାଲି ଥିବେ ନା ହେଲେ ବହୁତ ବଢ଼ିଆ ଏନ୍ଜୟ କରିପାରବେ, ଆଉ ଯଦି ଭିଡ଼ ଭାଡ଼ ଥିବେ ହେଲେ ଏତେ ଏନ୍ଜୟ କରି ନି ପାରନ୍ କହୁନ୍। ଏଇଟା ମୁନ୍ନା ଭାଇ ଯାଉଛନ୍। ଦେଖୁନ୍ କେତେ ସୁନ୍ଦର ଦିଶୁଛେ, ସବୁ ଦି ଗ୍ରୀନି ଗ୍ରୀନି, ମାଇଣ୍ଡ ବ୍ଲୋଇଂ, ସୁପର। ଆପଣ ମାନେ ଆସୁନ୍ ଥରେ ବୁଲିକରା ଯିବେ ବାଡୁନଝରିଆ, ଯେନ୍ଟା କି ସରଫଗଡ଼ ଥି ଅଛେ। କେନ୍ତା ଆସବେ, କାଏଁଥି ଆସବେ, ମୁଇଁ ଇଟା ସବୁ ଲୋକେସନ୍ ଦେଇଦେବି। ଆଉ ଯିଏ ଯିଏ ବି ଫାର୍ଷ୍ଟ ଭିଡିଓ, ଇଟା ପାର୍ଟ 1 ଭିଡିଓ ନି ଦେଖି, ଯାଇକରି ଫାର୍ଷ୍ଟ ପାର୍ଟ 1 ଭିଡିଓକେ ଦେଖୁନ୍, ତାର୍ ବାଦ୍ ପାର୍ଟ 2କେ ଦେଖବେ। କାଏଁଯେ କି ପାର୍ଟ 1 ଥି ଡ୍ୟାମ୍ର ଅଛେ, ଡ୍ୟାମ୍ ପାଖେ ପାର୍କଟା ଅଛେ, ସେଥିଲାଗି ଆପଣ ମାନେ ପହିଲେ ପାର୍ଟ 1କେ ଯାନ୍, ତାର୍ ବାଦ୍ ପାର୍ଟ 2କେ ଆସିକରା ଦେଖବେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ, ବହୁତ ସୁନ୍ଦର, ମାଇଣ୍ଡ ବ୍ଲୋଇଂ। ତ ଆପଣ ଯଦି ଆସବେ ଆଉ ଦେଖବେ ହେଲେ ବିଶ୍ୱାସ କରିପାରବେ ଏତେ ସୁନ୍ଦର ଅଛେ ଯେ। ଏନା ଟିକେ ସୋସ୍ ଲାଗୁଥିଲା ବି କହୁନ୍, ଟିକେ ପାନି ଟିକେ ପିଇବାର୍ ଲାଗି, ପୁରା ତଣ୍ଟିଟା ଶୁଖି ଯାଇଥିଲା। ମାନେ ପାନିର ବି ବ୍ୟବସ୍ଥା ଅଛି ଇନେ, ଥଣ୍ଡା ପିଇବେ, ଥଣ୍ଡା ପାନି ବି ବାହାରୁଛେ ଗୁଟେ ଜାଗାଥି, ଆଉ ଟାଙ୍କି ଗୁଟେ ଅଛି, ଆଉ ଇନେ ମାନେ ଗରମ ପାନି ବି ବାହାରୁଛେ। କେତେ ସୁନ୍ଦର ଦେଖବେ। ଆର୍ ଇନେ ମୁନା ଭାଇ ଇଟା ପାନି ପିଉଛନ୍, ମୋର୍ ଲାଗି ବି ଛିନି ଦିଅ କହୁଛନ୍ ବୋଲେ ପିଉଛନ୍ ଇଟା କହୁନ୍। ଆଉ ସେନୁ ଆପଣ ମାନେ ଦେଖୁନ୍ ଇଆଡ଼େ ସିଆଡ଼େ କେତେ ସୁନ୍ଦର, ମାନେ ଇନେ ବସିକରା ଖାଇବେ। ଦେଖୁନ୍ ଇନେ ସେ ହୋଟେଲ ଟାଇପର ବନେଇ ଦେଇଛନ୍, ବସିକରା ମାନେ ଖାଇବେ। ପୁରା ଏନ୍ତା ବନେଇଛନ୍ ଯେ ମାନେ ଗଛ୍ ଖୁଟର ଲିଖେ, ମାନେ ଗଛ୍ ଖୁଟର ଡିଜାଇନ ଥି ବନେଇଛନ୍। ମାନେ ଇଏ ଥି ସିମେଣ୍ଟ ଇଏ ଥି ବନେଇଛନ୍, କିନ୍ତୁ ଗଛ୍ ଖୁଟର ଡିଜାଇନ ଥି ବନେଇଛନ୍। ଯେନ୍ତା ଜଙ୍ଗଲ ଥି ଆସବେଲେ ଜଙ୍ଗଲ ନେ କେନ୍ତା ବସିକରା କେନ୍ ଯେହେନି ଜାଗା ଥି ବି ବସିକରା ଖାଇ ପାରବେ, ସେଇ ଟାଇପର ଗୁଟେ ରେଷ୍ଟୁରାଣ୍ଟ ଜାନିଥିବେ, ଜାଣା କହି ବୁଝି ପାରୁଥିବେ ଆପଣ ମାନେ। ଆଉ ଇଆଡ଼େ ଦେଖୁନ୍ କେତେ ସୁନ୍ଦର, ମାନେ ସେ ଯେନ୍ ଡ୍ୟାମ୍ର ପାନି ଗିରା ଏଇଟା ସବୁ ବହୁତ ବଢ଼ିଆ ଲାଗୁଥିଲା କହୁନ୍। ଆଉ ଏଇଟା ସବୁ ଲଜ୍ ସବୁ ଏ କହୁନ୍ ରହେସନ୍ ଇନେ, ମାନେ ଦୂରେ ଦୂରାନ୍ତରୁ ଯଦି ଆସବେ ହେଲେ ବି ରହିବାର୍ ଲାଗି ବ୍ୟବସ୍ଥା ବି ଅଛି କେତେ ସୁନ୍ଦର। ଆଉ ରହେବେ, ଖାନା ପିନାର ବି ବ୍ୟବସ୍ଥା ଅଛି, ସବୁ ବ୍ୟବସ୍ଥା ଅଛି। ଇନେ ଆସୁନ୍, ଖାଲି ବୁଲିକରା ଯିବେ, ବହୁତ ସୁନ୍ଦର ଜାଗାଟା ଏଇଟା ଆମର୍। ଯେନ୍ ମାନେ ଡ୍ୟାମ୍ ଥିଲା ବୋଲେ ଏତେ ଇଏ ନି ଲାଗୁଥିଲା କହୁନ୍, ଏତେ ଭଲ୍ ନି ଲାଗୁଥିଲା। ଏଖେନ୍ ପାର୍କ ହେଇଗଲା ବୋଲେ ବହୁତ ସୁନ୍ଦର ଲାଗୁଛେ। ତ ବୋଟିଂ ବି ବ୍ୟବସ୍ଥା ଅଛି ଇଆଡ଼େ, ମୁଇଁ ଆପଣ ମାନକେ ଦେଖାବି। ଦେଖୁନ୍, ଇଆଡ଼େ ସିଢ଼ି ଥି ଉତରିକରି ଆସବେ, ମାନେ ବହୁତ ସୁନ୍ଦର ଘର ଗୁଟେ ଅଛି, ମାନେ ବାଡ଼ି ଆଡ଼େ ଆସି ପାରବେ। ଏଇଟା ସିଢ଼ି ସବୁ ଅଛି, ମାନେ ସିଢ଼ି ଦି ଆସିକରା ବାଇର୍ ବାଟୁ ଯେନ୍ତା ଘରେ ବି ହେଇ ଟାଇପର ବାଇର୍ ଆଡ଼େ ଆସବେ। ଆଉ ମାନେ ଇଟା ମାନେ ସୌନ୍ଦର୍ଯ୍ୟଟା ଏନ୍ଜୟ କରବେ। ସେ ତ ବହୁତ ଖୁଟି ଖୁଟି କରି ଭରି ଦେଇଛନ୍ ଇନେ ଆଉ ସୌନ୍ଦର୍ଯ୍ୟର ଭଲ୍ ଲାଗୁଥିଲା କହୁନ୍। ଦେଖୁନ୍, ଇନେ ଅଣ୍ଡା ଗୁଟେ ଦେଖାବି। ଦେଖୁନ୍ କେତେ ସୁନ୍ଦର ବଡ଼େଟା ଅଣ୍ଡା ଗୁଟେ ବନେଇ ଦେଇଛନ୍। ସେ ଏଇଟା ଛାପକି ଦେଖୁଛେଁ କହୁନ୍, ବହୁତ ସୁନ୍ଦର ଲାଗଲା। ଏଟା ଫୁଲ୍ ସବୁ ଫୁଟିଛେ ତ ମହକୁଥିଲା, ବହୁତ ସୁନ୍ଦର ଲାଗୁଥାଏ ପରିବେଶଟା। ମାନେ ଏତେ ସୁନ୍ଦର ଜଙ୍ଗଲ ଭିତରେ, ଏତେ ବଡ଼ ଜଙ୍ଗଲ ଭିତରେ ଗୁଟେ ଏତେ ସୁନ୍ଦର ପାର୍କ ବନେଇଛନ୍। କୋଟି କୋଟି ନମସ୍କାର ଆପଣ ମାନଙ୍କୁ, ବହୁତ ବହୁତ ଧନ୍ୟବାଦ। ଆଉ ଦେଖୁନ୍, ଏ ଡୁଙ୍ଗା ଲିଖି ଗୁଟେ ବନେଇ ଦେଇଛନ୍ ପଥର ଥି କହୁନ୍, ବସି ବୁସା ଦେଖଲି ମୁଇଁ ହେନେ, ଫଟୋ ଫୁଟା ଗୁଟେ ଦୁଇଟା ହେଇଗଲି। ଆଉ ଇଟା ଆଗକେ ବଢ଼ଲୁଁ। ଦେଖୁନ୍, ଏ ବୋଟିଂ ହଉଛେ, କେତେ ସୁନ୍ଦର ବୋଟିଂ ହଉଛେ। ଆଉ ମୁଇଁ ଟିକେ ଦେଖେଇଦେଲି ଏଇଟା ଆପଣମାନଙ୍କୁ। ଆଉ ଇନେ ଗୁଟେ ଫଟୋ ଉଠା ହେଇଗଲି କହୁନ୍, ଭଲ୍ ଦିଶୁଥିଲା ଗ୍ରୀନି ଗ୍ରୀନି ବୋଲି। ସେ ତଲକେ ବି ଯାଇଥିତୁଁ କହୁନ୍, କିନ୍ତୁ ଯାଇ ନି ପାରଲୁ, ନି ଯାଉ ସିଆଡ଼େ କହେନୁ। ଦେଖିଛନ୍ ତ ସଭେ ବି ଆମର ମାନେ ଇ ପାଖର ଅଞ୍ଚଳର ଯେତେ ଜଣ ବି ଅଛ, ସଭେ ତ ଦେଖିଥିବେ ଜାଗାକେ କେନ୍ତା ଅଛି, କେନ୍ତା ଅଛି। ବେଲେ ମୁଇଁ ଦୂରୁ ଟିକେ ଜୁମ୍ କରିକି ଦେଖେଇ ଦଉଛେ ଆପଣମାନକେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଏଟା ବୋଟିଂ କରିକି ଯାଇଛନ୍। ମାନେ ଗୁଟେ ବୋଟିଂ ଥି ଯିବେ 700 କି 800 ଟଙ୍କା ହେନ୍ତା ନେସନ୍ କହୁନ୍, ଯେତେ ଜଣ ବି ଥାନ୍। ଆପଣମାନକେ ସେ ଆଡ଼ୁ ଡ୍ୟାମ୍ ଆଡ଼ୁ ପୁରା ବୁଲେଇ ଆନବେ। ସିଆଡ଼େ ପିକନିକ୍ ପ୍ଲେସ୍ ବି ଅଛି, ସେ ପିକନିକ୍ ପ୍ଲେସ୍ ଆଡ଼ୁ ସବୁ ଆଡ଼ୁ ବୁଲେଇ ଆନବେ ଆପଣମାନଙ୍କୁ। ଆଉ ଥରେ ଥି 700 ଟଙ୍କା ନେବେ। ଇଟାକେ ବୁକିଂ କରବାର୍ ଲାଗି ବି ଆପଣମାନେ ସେ ଯେନେ ଟିକେଟ୍ କାଉଣ୍ଟର, ସେନେ ବୁକିଂ କରବେ। ଦେଖୁନ୍, ନୌକା ବିହାର ଲେଖା ହେଇଛେ, ଏଥି ଯିବେ, ସେନେ ବୁକିଂ କରିପାରବେ। ଆଉ ଭିତରେ ବି ବୁକିଂ କରବାର୍ ଲାଗି ପଡ଼ସି କହୁନ୍, ବୁକିଂ କରିପାରବେ। ଆଉ ଇଆଡ଼େ ଦେଖୁନ୍, ସବୁ କେତେ ସୁନ୍ଦର ଦିଶୁଛେ, ଗ୍ରୀନି ଗ୍ରୀନି, ମାଇଣ୍ଡ ବ୍ଲୋଇଂ। ଏଟା ସବୁ ହେନେ ଷ୍ଟେସନ ଏ ଇଏର, ନୌକାର। ହେନେ ସବୁ ଯିବେ, ବୁକିଂ କରବେ। ଆଉ ଏଟା ଦେଖୁନ୍, ହାଟ ଗୁଟେ ବନେଇଥିଲେ ବଡ଼ଟା, ହେନେ ଆମେ ଫଟୋ ବି ହେଇଛୁଁ କହୁନ୍। ଆଉ ଏଟା ସିଢ଼ି ଲାଗିଛେ ଦେଖୁନ୍, ସିଆଡ଼େ କେଁ କେଁ ଘର ସବୁ ଅଛେ କହୁନ୍, ସେନୁ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଦେଖୁନ୍, ଇଆଡ଼େ ଗୁଟେ ଇନେ ମୁନ୍ନା ଭାଇ ସେ ଡଙ୍ଗା ଥି ବସିଥିଲେ କହୁନ୍। ଆଉ ଇନେ ଗୁଟେ କାଁ ପଥରଟେ ଥିଲା, ପଥର ଉପରେ ଲେଖିଥାନ୍ କହୁନ୍, ସୁନ୍ଦର ସୁନ୍ଦର ଲେଖିଥାନ୍। ମତେ ବହୁତ ସୁନ୍ଦର ଲାଗଲା ଇ ଜାଗାଟା, ମାନେ ଇ ଜାଗାଟା ଦେଖୁନ୍ କେତେ ସୁନ୍ଦର ଲେଖିଛନ୍, ପୁରା ମସ୍ତ ଦିଶୁଛେ ଇ ଜାଗାଟା। ଇନେ ଯଦି ଫଟୋ ଫୁଟା ହେବେ ନା, ବହୁତ ବଢ଼ିଆ ଲାଗବା। ଆଉ ଦେଖୁନ୍ କେତେ ସୁନ୍ଦର ଅଛେ, ଦେଖୁନ୍, ପୁରା ମାଇଣ୍ଡ ବ୍ଲୋଇଂ। ଏ ଚିଲଡ୍ରେନ୍ ପାର୍କ ଆଡ଼େ ଆସିଛୁଁ ଟିକେ କହୁନ୍, ଆପଣମାନକେ ଟିକେ ଦେଖେଇ ଦେସି କହିଲି ମୁଇଁ। କେତେ ସୁନ୍ଦର ଲାଗୁଛେ କି ନି କହୁନ୍, ବହୁତ ବଢ଼ିଆ ଅଛେ। ଆଉ ଆସବେ ଥରେ, ବୁଲି ବୁଲା କରି ଯିବେ। ମୁଇଁ ତ ଭିଡିଓ ତେ ଦେଖେଇ ଦେସି କହୁନ୍, ଯେ ଯେ ବି ଆସି ନି ପାରବେ, ଭିଡିଓ ଦ୍ୱାରା ଆପଣମାନେ ଦେଖି ପକାବେ। ଆଉ ଯେ ଯେ ବି ଆସବେ ଆଉ ଇ ପ୍ରକୃତିର ଉପଭୋଗ କରବେ ଟିକେ, ଏତେ ସୁନ୍ଦର ବନେଇଛନ୍ ଯାହା ହେଲେ ବି, ତାର ଟିକେ ଉପଭୋଗ କରବେ ଆଉ ଯିବେ। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏନେ ବସିକିନା ଚା ଚୁଇ ପିଇବେ କି ମ୍ୟାଗି ଫ୍ୟାଗି ଖାଇବେ, ଆଉ ତାର୍ ଲାଗି ବି ଯାହିଁ ତାହିଁ ନି ପକାବେ ଜରି ଫରି। ଆସଲେ ବି ଖାଇ ପିଇକିନା ଡଷ୍ଟବିନ୍ ଗୁରା ସବୁ ଅଛେ କହୁନ୍, ଡଷ୍ଟବିନ୍ ଥି ପକାବେ ଆଉ ଉପଭୋଗ କରବେ ଜାଗାର। ଆଉ କାଏଁ, ସେତେ ସୁନ୍ଦର, ବହୁତ ବଢ଼ିଆ ଲାଗୁଛେ। ହଁ, ଏଖେନ୍ ସରଲା, ପାର୍କର ଏନ୍ଜୟ କରି ସାରଲେ, ଏଖେନ୍ ଆମେ ଯିମୁ କହୁନ୍, ଆଉ ଚାଲୁନ୍ ଯିମା ଏଖେନ୍। ଆଉ ଆପଣମାନେ ଆସବେ ଥରେ, ଭିଡିଓଟା କେନ୍ତା ଲାଗଲା? ଫ୍ରେଣ୍ଡସ୍ ମାନେ ସଭେ ବୁଲି ବୁଲା ସାରଲେ, ଆଉ ଦେଖି ଦୁଖା ସାରଲେ ପାର୍କ, ମିନି ପାର୍କ ଗୁଟେ। ଆଉ ମୁଇଁ ଆଉ ଦାଦା ଗୁଟେ ଆସିଛୁଁ ଇଟା ବୁଲବାର୍ ଲାଗି। ଆଉ ଭଲ୍ ଲାଗିଥିବା ହେଲେ ଆପଣମାନେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ଦାଦା କିଛି କହେବାର୍ ଲାଗି ଚାହୁଁଛନ୍, କହୁନ୍ ଆଜ୍ଞା। ଜୟ ମହାକାଲ। ଜୟ ମହାକାଲ। ଆଉ ପୁରା ଲାଇକ୍ କର, ସବସ୍କ୍ରାଇବ୍ କର, ଆଉ ଝକାସ ଝକାସ ଭିଡିଓ ଦେଖ। ଆଉ ଠିକ୍ ଅଛେ, ଆଉ ଠିକ୍ ଅଛେ, ଏଖେନ୍ ସରଲା। ଆଉ ଆମେ ଏଖେନ୍ ଯାଉଛୁଁ ଘର୍, ଫେର୍ ଭେଟ୍ ହେମା ଗୁଟେ ନୂଆ ଭିଡିଓ ଥି। ଆଉ ଚାଲୁନ୍, ଆଉ ସେୟାର ବି ଟିକେ କରିଦେବ। ହଉ, ଠିକ୍ ଅଛେ, ରହିଲି।